ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ମୋ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍। ଆଉ ଇହାଛିନି ଛୁଆମାନେ ସମସ୍ତେ ସ୍କୁଲ୍ ଯିବେ, ଯେନ୍ଟା କି 7:30 ବାଜିଲାନ। ଆଉ ମୋର୍ ଗଧା ପଧା ବି ସବୁ ସରଲାନ। ଆଜି ଟିକେ ମୁଇଁ ଜଲ୍ଦି ଗଧା ପଧା କଲି, କାଁ ହେଲା କି ବର୍ଷା ବହୁତ୍ଟେ ହଉଛେ। ତ କେତେଟେ ବର୍ଷା ହେଇଛେ ଯେ ନାଇଁ କହନ, ଆମର୍ କୁଆଁ ପୁରା ଫୁଲ୍ ପାଏନ୍ ହେଇଯାଇଛେ। ତ ବାରିଆଡ଼କେ ମୁଇଁ ପାଏନ୍ ରୁଖି ଗଲି ଯେନ୍ ବେଲେ, ହାଡ଼ୁ ଗାଧେଇ ଗୁଧା କରି ମୁଇଁ ପଲେଇ ଆସ୍ଲିନ। ତ ଇହାଛିନି ନାସ୍ତା ଟିକେ ବନେଇଦେମି ଭାବୁଛେଁ। ଯଦି ବର୍ଷା ଛାଡ଼ବା ତ ଯିବେ, ନାଇଁ ହେଲେ ନାଇଁ ଯାନ୍ ବୋଲିଛନ୍ ନାନୀ ଘରେ। ତ ଦେଖମା, କାଲି ବି ହେନ୍ତା ହେଲା, ଫେର୍ ଲାଷ୍ଟକେ ମ୍ୟାଗି ବନାଲି, ଦେଇଦେଲି, ବଟେଇଦେଲି। ତ ଆଜି ପିଠଉ ରଖିଛେଁ, ତ ଭାବୁଛେଁ ମୋଟା ମୋଟା କରି ଚକେଲ୍ ଦେଇଦେମି ପିଠା କରି କରି, ଆଉ ପାତଲଘଣ୍ଟା ବାଟି କରି। ତ ପାତଲଘଣ୍ଟା ଟିକେ ଭାଜିକି ଚଟନି କରିକି ଦେଇଦେମି ବୋଲି ଭାବିଛେଁ। ତ ଦେଖୁଁ କାଣା ହଉଛେ ଯେ, ଆଉ କେତେ ଗର୍ ବର୍ଷା ହଉଛେ। ରେନିକୋଟ୍ ମାନେ ନାଇକେଁ ପିନ୍ଧିକିରି ଗଲେ ବି ତାଙ୍କର୍ ଇଟା ମାନେ ମୁଜା ବୁଟ୍ ହେଟା ମାନେ ସବ୍ ଭିଜି ଯାଉଛେ। ତ ହେଥିର୍ ଲାଗି କଥା ହେବାକେ ସେମାନେ ଭିଜତେଲ୍ ପଛେ ଯିମୁ ଆମେ କହୁଛନ୍। ରେନିକୋଟ୍ ପିନ୍ଧଲେ ବି ଆମକୁ ନାଇଁ ଇଟା ହେବାର୍ ବୋଲୁଛନ୍। ପିଲା ଟିକେ ଡେଙ୍ଗା ଡେଙ୍ଗା ହେଇଗଲେନ କିନି, ତ ହେଥିର୍ ଲାଗି ରେନିକୋଟ୍ ବି ଛୋଟ୍ ପଡ଼ିଗଲାନ। ଆଉ ସାର୍ଟ ପ୍ୟାଣ୍ଟ ଇଟା ଦେଖୁନ୍, ଏଥର ଆନ୍ଲାଟା ବି ଆଉ ଧଲାଟା ପୁରା ଟିକେ ଟିକେ ଛୋଟ୍ ହେଲାନ। ତ ଚାଲୁନ୍ ଦେଖମା, ଯାହା କିଛି ହେବା ଆଜି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରିମି। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍ ଆଉ ଆପଣମାନେ ଟିକେ ସପୋର୍ଟ କରୁନ୍, ଆପଣମାନଙ୍କର ଭଲ ପାଇବା ଟିକେ ଦଉନ୍। ଆଉ ଚାଲୁନ୍ ଯିମା, କାଣା କାଣା ହଉଛେ ଦେଖମା। ଆଉ ଇହାଁ ଛୁଆମାନେ ସମସ୍ତେ ଗାଧି ଗୁଧା ଗଲେନ। ସରଲାନ, ରୁଟି କରି ସାରିଲେନ, ଜଲ୍ଦି କି ରୁଟି କରିକି ଦଉଛୁଁ। କାଁ ହେଲା କି ଇଆଡ଼େ ଲାଇଟ୍ ପଲେଇ ଯାଉଛେ କିନି, ଲାଇଟ୍ ପଲେଇ ଗଲେ ଆଉ ନାଇଁ ହେବାର୍ ନ ରୁଟି କରି, ବେଲେ ରନ୍ଧା ଘର ପୁରା ଅନ୍ଧାର ହେଇଯାଉଛେ। ମୋବାଇଲ୍ ଜାଲିକିରି କେତେ ରନ୍ଧା ବଢ଼ା ହେଲେ କରବ? ଆଉ ଏଇଟା ଦେଖୁନ୍, ଛୁଆମାନଙ୍କର ପେଣ୍ଟ ସାର୍ଟ ମାନେ ପୁରା ଉଦା ହେଇଯାଉଛେ। ରେନିକୋଟ୍ ପିନ୍ଧିକିରି ଯାଉଛନ୍, ଫେର୍ ବି ହେନ୍ତା ହେଇଯାଉଛେ, ଭିଜି ଯାଉଛେ। ତ ଯାହିଁ ତାହିଁ କପଡ଼ା ମାନେ ପକେଇଛନ୍। ଆର୍ ଚାଲୁନ୍, ଆଉ ମିଲ୍କି କାଣା ଆନିଛେ ଦେଖମା ଚାଲୁନ୍, କାଣା ଖାଉଛେ ସେ ଯେ। ତାର୍ନୁ ଟିକେ କଥା ଲାଗ୍ମା ଆଜିକା। ଘର୍ ଦ୍ୱାର୍ ମୋର୍ ଟିକେ ଶୁଖିଲେ ଯାଇକି। ଆଉ ବର୍ଷା ହେଲେ ନାଇକେଁ ଆମର୍ ଇଟା ମାନେ ସବୁ ଏନ୍ତା ଝର୍ଲା ବାଗିର୍ ହେଇଯାଉଛେ। ଉପରେ ଦେଖୁନ୍ ପଲସ୍ତର୍ ହେଇଛେ, ଫେର୍ ବି ଏ କୁନ୍ କୁନ୍ ନାଇକେଁ ପାଏନ୍ ରହିଯାଉଛେ କିନି ଉପର ଛତରେ, ତ ହେଥିର୍ ଲାଗି ହେନ୍ତା ହଉଛେ। ତ ଆମେ ବହ୍ନେଇ ବି ଯାଏସୁଁ ଉପର୍କେ, ବହ୍ନେଇ ବୁହ୍ନା ଯାଏସୁଁ, ବାକି ଇଥର ନାଇଁ ଯିବାର୍ ତାଲି ବହ୍ନେଇ। ଭାବ୍ଲୁ କି ପଲସ୍ତର୍ ହେଇଛେ ବଏଲେ ନାଇଁ ଆସେ ବୋଲିକିରି, ବାକି ଗଲା ବର୍ଷ ଯେନ୍ ଗେଟି ଗୁଟା ଗଦା ହେଇଥିଲା ନାଇଁ କେଁ, ପୁରା ସବୁଆଡ଼େ ହଉଥିଲା ପାଏନ୍, ଆଉ ହେଟା ବି ହେନ୍ତା ହଉଛେ ଚାରି କୁନ୍ ମାନେ। ତ ଇଫାଲେ ଛାଉନି ନାଇନ କିନି, ତ ହେଥିର୍ ଲାଗି କାନ୍ଥେ ଉଠା ହେଇଛେ। ଆଉ ସେ ଦୁଇଟା ଘର୍ ଛାଉନି ଅଛେ, ତ ହେଥିର୍ ଲାଗି କିଛି ନାଇଁ ହେବାର୍, ପାଏନ୍ ପୁନା କିଛି ନାଇଁ ଝରବାର୍। ତ ଚାଲୁ ଦେଖମା ଟିକେ ମିଲ୍କିନୁ କଥା ଲାଗ୍ମା। କାଣା ଖାଉଛୁ? କେକ୍। କହିଦେ, ଆସ ଖାଏମା। ଖାଏମା। ଟେଷ୍ଟି କହିଦେ। ଟେଷ୍ଟି। କାଁ ଫ୍ଲେଭର ଖାଉଛୁ ଟିକେ କହିଦେ। ମୁଇଁ କେକ୍ ଫ୍ଲେଭର ଖାଉଛେ। କେକ୍ ଫ୍ଲେଭର ଖାଉଛୁ କି ଷ୍ଟ୍ରବେରୀ କି ଗୁଆଭା, କାଣା ଥିରଟା ଖାଉଛୁ କହିଦେ। ଷ୍ଟ୍ରବେରୀ। ଷ୍ଟ୍ରବେରୀର ଖାଉଛୁ? ହଁ। ହଁ। ଭାତ ଖାଇଲା କି? ମ୍ୟାଗି ଖାଇ ସାରିଲାନୁ। ଭାତ ଖାଇଲା ପରେ ଖାଉଛୁ କେଁ? ହଁ। ହେଁ? ଭାତ ଏନ୍ତା ନି ଖେତା ଗୋ। ହଁ, ଭାତ ଏନ୍ତା ଖାତୁ କି ନି? ଭାତ ଏନ୍ତା ଖାତୁ କି ନି? ହେଁ? କିଛି ନାଇଁ ଖା, ନାଇଁ ତୁ। ଥୁକ୍ ନି ହେନ୍ତିରେ। ଚାଚି ଖାଇଦେ। ଖାଇଦେ ନାଇଁ ତୁ। ହଁ। ବଡ଼ଟା। ହଁ, ଖା, ବଡ଼ଟା ଖା। ହେଟା କିଛି ନାଇଁ, ଚକୋଲେଟ୍ ମାନେ। ହାତ ଚାଟି ଦବୁ ତ। ସେ କେନ୍ତା ଲାଗୁଛେ? କହିଦେ। ହାତ ଚାଟି ଦେ ପୁରା। କହିଦେ। କାଣା କହେବୁ ଯେ କହ? ହେଁ? ଖା, ମନ ଖୁସି ଖା। ଆଜି ତୋର ବାର୍ଥଡେ କାଏଁ ରେ? ବାପାର। ଆଜି ତୋର ବାପାର ବର୍ଥଡେ, ତୁଇ କେକ୍ ଖାଉଛୁ? ଆମକୁ କାଇସେ ମିଲଲା ସିନା? ଆମକୁ କାଇସେ ମିଲଲା? ତୁଇ ପାଠ ପଢ଼ି ଯାଇଥିଲୁ କେଁ? ଏଁ? ପଢ଼ି ଯାଇଥିଲୁ ନି କହିଦେ। ହଁ। କାଣା ଲେଖଲୁ? ଏ ତଲେ ପଲାଟା ନାଇଁ ଖା। ନାଇଁ ଖା, ଏଟା ନାଇଁ ଖା। ତୋର ବାର୍ଥଡେ କାଁ ବୋଲଛେଁ ଖାଉଛୁ ଯେ? ହେ ପେଟିର କେଁ ଖାଇବୁ କେଁ? ପେଟି ବି ଚାଟି ଦେବୁ, ହେଁ? ହେ ପେଟି ବି ଚାଟିବୁ କେଁ? ହେ ରେ। ବାର୍ଥଡେ କାଁ? ତାର ବାପାର ବାର୍ଥଡେ, ସେ କେକ୍ ଖାଉଛି। ତ ଇଟା ଦେଖୁନ୍, ଲାଉକେ ସିଝେଇ ଦେଇଥିଲି, ଗ୍ୟାସ୍ ଗଲା ପରେ ଇଟା ଦେଖୁଛେଁ କେନ୍ତା ହେଇଛେ ବୋଲିକରି। ଆଜି ଭାବଲୁ ଲାଉ ଟିକେ ସନ୍ତୁଲି ଦେମୁ ବୋଲିକରି ରାତିକା। ଆଉ ଇଟା ଦେଖୁନ୍, ଗୁରସ୍ ବସେଇକରି ମିଲ୍କି ପାଖ୍କେ ମୁଇଁ ଯାଇଥିଲି। ତ ଆସ୍ଲାକେ ଦେଖୁନ୍, ଗୁରସ୍ ବଢ଼ିଆ ସେ ଫୁଟି ଗଲାନ। ଆଉ ଟିକେ ମୁଇଁ ହଲ୍ଦି ପକେଇ ଦେସି। ଆଉ ଇହାଚିନି ହଲ୍ଦି ପକେଇକରି ପିଇବାର୍ କଥା, ଛୁଆମାନଙ୍କୁ ଯେନ୍ ଥଣ୍ଡା ହେଲା ନିକେ, ତ ହେଥିର୍ଲାଗି ହଲ୍ଦି ଟିକେ ଟିକେ ପକେଇ ଦେସି। ତାପରେ ଯେ ଶୁଣ୍ଠି ବି ଗୁଣ୍ଡ କରିକି ରଖିଛେଁ, ହେଟା ବି ଟିକେ ପକେଇ ଦେସି। ତ ତାର୍ କଥା ତ ଶୁନଲେ କେନ୍ତା କଥା କହୁଛେ। ଆଜି ଟିକେ ମାଡ଼ ପାଇଥିଲା କିନି ବେଲାକେ, ତ ହେଥିର୍ଲାଗି ହେଟା ବୁତାବାର୍କେ ଟିକେ କେକ୍ ଖାଉଛେ, ଆନି ଦେଇଛନ୍। ତ ଭୁଲି ତ ଯିବାନ ଛୁଆ ଲୋକ୍, ବାକି ଫେର୍ ତାହାକେ କୁହେଲେ ଭଲ୍ ଲାଗ୍ବା କେଁ? ଛୁଆମାନଙ୍କୁ ପିଟି ସିନେ ଦେବ, ବାକି ପଛେ ନିକେଁ ବହୁତ୍ ପସ୍ତେଇ ଲାଗ୍ସି। ଆଉ ବାହାର ଲୋକକୁ ଲାଗୁ ନାଇଁ ଲାଗୁ, ମା ବୁଆକେ ବହୁତ୍ ପସ୍ତେଇ ଲାଗ୍ସି। ଯେତେବେଲେ ଛୁଆ ଶୁଇଥିବା ନିକେଁ, ତାହାକେ ଦେଖ ବଲେ ବହୁତ୍ ପୁରା କନ୍ଦା ବି ଲାଗିଯାଏସି। ଆମେ ହେନ୍ତା ହେଇଛୁଁ, କାଏଁଥିର୍ଲାଗି ଆମର୍ ବଡ଼ ଛୁଆ ଛୋଟ୍ ହେଇଥିଲା କିନି, ତ ତାହାକେ ଏତେ ମାଡ଼ ହଉ ଯେନ୍ତା କି ମୋର୍ ପୁତୁରା, ମୋର୍ ବଡ଼ ପୁଅ ଏକେ ସାରି ପଢୁଛନ୍। ତ ଏକେ ସାଙ୍ଗର୍ ବି ହେଇଥିଲେ, 2-2.5 ମାସର୍ ତାମାନେ ସାନ୍ ବଡ଼ ହେଇଛନ୍। ତ ବହୁତେ ମାଡ଼ ଖାଏ। ଆମର୍ ଛୁଆଟା ବେଶୀ ମାଡ଼ ଖାଏ। ତ ହେଥିର୍ଲାଗି ମତେ ନିକେଁ ବହୁତ୍ ଖରାପ୍ ଲାଗ୍ସି। ରାତି ଶୁଇଥିବା ବେଲେ ତାହାଙ୍କୁ ଦେଖବ ବେଲେ ନିକେଁ ଇ ଲୁକୁ ପୁରା କନ୍ଦା ଲାଗିଯିବା। ତ ଇଟା ଦେଖୁନ୍, ଲାଉ ସିଝିଲା, ତାପରେ ମୁଇଁ କିଛି ନାଇଁ ଦିଏ, ଯେନ୍ଟା କି ଖାଲି ଗୁଣ୍ଡ ମସଲା ମାନେ ଦେଇକରି ସନ୍ତୁଲି ଦେମି। ଆଉ ଉଇଲ୍ ଟିକେ ଦେଇ ଦେଇଛେଁ ଦେଖୁନ୍, ଆଉ ପାତଲ୍ ଘଣ୍ଟା, ତାପରେ ଯେ ମିର୍ଚା ଗୁଣ୍ଡ ଆର୍ ହଲ୍ଦି ଗୁଣ୍ଡ ଆର୍ ଗୁଣ୍ଡ ମାନେ ସବୁ ଦେଇଦେମି, ଧନିଆ ଗୁଣ୍ଡ, ଜିରା ଗୁଣ୍ଡ, ଏନ୍ତାକୁ ଟିକେ ଦେଇଦେମି, ଗରମ ମସଲା ଟିକେ ଦେଇକରି ସନ୍ତୁଲି ପକାମି। ଆଉ ରାତିକା ନିକେଁ ଏନ୍ତା ଜିନିଷ୍ ମାନେ ଆମେ ନାଇଁ ରାନ୍ଧୁଁ, ଯେନ୍ଟା କି ଆଜି ମୁଇଁ ରାନ୍ଧୁଛେଁ। ପହେଲା କରି ମୁଇଁ ରାନ୍ଧୁଛେଁ, ଦେଖୁଁ କାଣା ହଉଛେ ଯେ। ରାତି ପ୍ରାୟ ଆମେ ମୁଡ଼ା ଫଲ୍ ପଛେ ରାନ୍ଧସୁଁ। ଆଉ ଏନ୍ତାଟା ଲାଉ ଲୁଆ ନାଇଁ ରାନ୍ଧୁଁ, ଯେନ୍ଟା କି ଦିନ୍ ବେଲିଆ ଖାନା ଏଟା। ଭାତରେ ଖାଇବ, ବେସାର୍ ଟିକେ ଦେଇକି ରାନ୍ଧବ, ଯେନ୍ତା ଭଲ୍ ଲାଗ୍ବା ଯେ ନିକେଁ। ଏନ୍ତା ରୁଟି ମାନଙ୍କୁ ପସନ୍ଦ ନାଇଁ କରନ୍ ଖାଇବାରଟା ଏନ୍ତା ଲାଉ ବୋଲେ ବେସାର୍ ଦେଲେ, ହେଥିର୍ଲାଗି ଆଜି ଆମେ ସନ୍ତୁଲି ଦଉଛୁଁ। ଆଉ ସନ୍ତୁଲିବା ବେଲେ ଖାଲି ନିକେଁ ଆମର୍ ଝିଆରୀ ଖାଏସନ୍। ସେମାନେ ରାତି 9:30 ବାଜିଲେ ତାପରେ ରନ୍ଧାନିକି ଯିବେ ଆଉ ତାଙ୍କର୍ ମନ୍ ଲାଗ୍ବା ତ ହେନ୍ତା କାଟିକିରି ସନ୍ତୁଲିକି ନିଜେଟା ନିଜେ କରିକିରି ଖାଏବେ। ତ ହେନ୍ତି ବେଲେ କରସନ୍, ବାକି ଲୋକ୍ ତ ନାଇଁ ଖାନ୍। ତ ଇଟା ଫେର୍ କେନ୍ତା କରବେ କି ଜାନେ, ଦେଖମା। ଶ୍ରାବଣ ମାସ୍ କିନି ତ ଫେର୍ ଲାଉ ଲୁଆ ଖାଏବେ କି ନାଇଁ ଖାଏବେ ଯେ ଆମେ ବି ନାଇଁ ଜାନି। ବାକି କାଟି ଦେଇଛୁଁ। ଲାଉ ବହୁତ୍ ଆନିଥିଲୁ କିନି, ବହୁତ୍ ବୋଲେ କେତେ କି ତିନ୍ ଚାର୍ଟା ଆସିଥିଲା ବଡ଼ ବଡ଼ଟା, ତ ହେଥିର୍ଲାଗି ଗୁଟେ କିଟା କାଟିଛୁଁ ତ ହେତେ ହେଇଛେ। ଏଟା ଲାଷ୍ଟକେ ଦେଖୁନ୍, ଅଦା ଲେସୁନ୍ ପେଷ୍ଟ ଟିକେ ମୁଇଁ ଦେଇ ଦେଇଛେଁ। ଆଉ ଲେସୁନ୍ଟା କାଣା କି ମୁଇଁ ପରଝିସି ଦାଲି, ହେଥିର୍ଲାଗି ମୁଇଁ ଯେନ୍ଥି ଯେନ୍ଟା ଟିକେ ବ୍ୟବହାର୍ କରସି ଦେଖି ଚାହିଁ କରି କହ ତ। ଲେସୁନ୍ ଟିକେ ଦାଲି ନାଇଁ ପରଝିଲେ ଭଲ୍ ନାଇଁ ଲାଗେ କି ବେସାରେ ଟିକେ ନାଇଁ ବାଟିଲେ ଭଲ୍ ନାଇଁ ଲାଗେ। ତ ବେସାରେ ଏନ୍ତାଟା ମାନେ ବି ଦେଇଦେବ, ବାକି ଇଟା ଗୁଟେ ଅଲଗା ବାସ୍ନା ଟିକେ ଆଏସି ଅଦା ଲେସୁନ୍ ପେଷ୍ଟର। ତ ଇଟା ଖାଲି ମାଂସ ରାନ୍ଧବ କି ଏନ୍ତା ତରକାରୀ ପତରରେ ଦେବ ତ ବହୁତ୍ ବଢ଼ିଆ ଲାଗ୍ସି। ତ ଇଟା ଦେଖୁନ୍, ମୁଇଁ ଦେଇଦେଲି ଆଉ ସନ୍ତୁଲିକିରି ହେଇଗଲା। ଆଉ ଏନ୍ତା ତୁନ୍ ମାନେ ରାନ୍ଧବ କିନି ଟିକେ ବେଲେ ଇଟା ରୁଟି ଲାଗି ବି ଆଉ ଭାତର୍ ଲାଗି ବି ଦୁଇଟା ହେବା। ବାକି ସଖାଲୁ ଅଛେ ଯେନ୍ଟା କି ଆମିଲ୍ ତୁନ୍ ରନ୍ଧା ହେଇଥିଲା, ଆମିଲ୍ ଆନିଥିଲି ସଖାଲେ ଆଉ ଯେ କଙ୍କଡ଼ୋ ଭଜା କରାହେଇଥିଲା। ଆଉ ଏବେ ମୁଇଁ ଆର୍ ଭିଡ଼ିଓ ନାଇଁ ବି କରିପାରିନ, ତ ହେଥିର୍ଲାଗି ଆର୍ ସନ୍ଧ୍ୟାଟା ମୁଇଁ ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦେସି ବୋଲିକରି ଇଟା ଦେଖୁନ୍, ସେୟାର କରିଦେଇଛେଁ। ତ ଏନ୍ତାନ ରନ୍ଧା ବଢ଼ା ଚାଲିଛେ ଆଉ ଇହାଛିନି କିଛି ବି ନାଇଁ କରିପାରବାନ, ଟାଇମ୍ ବି ନାଇଁ ହେବା। ତାପରେ ଯେ ସେ ଛୁଆଟା, ମୋର୍ ବଡ଼ ଛୁଆଟା ନାଇକେଁ ମେଟ୍ରିକ୍ କ୍ଲାସ୍ ହେଲା କିନି, ତ ତାର୍ ଲେଖା ପଢ଼ା ସବୁବେଲେ ଆଉଛେ ଆଉ ତାହାକେ ଟିକେ ଓଡ଼ିଆ ମୁଇଁ ଏଇଟା ଦେଖି ଦଉଛେଁ ହେଥିର୍ଲାଗି। ତ ଦେଖାମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।